ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ଥିବ। ତ ଆମେ ଇଟା ଯାଉଛୁଁ ମୋର୍ ମାମୁର ପୁଅକେ, ପୁଅର ତାର୍ ୱାଇଫ୍‌କେ ବାବୁଟେ ହେଇଛେ। ତ ଇଟା ଆମେ ଦେଖି ଯାଉଛୁଁ, ହେଇଗଲାନ 9-10 ଦିନ। ତ ଦେଖୁନ୍ ଗାଁ ଗହଲିର ମାହୋଲ, ରାସ୍ତା, ସିନେରୀ, ଘାଟ କେନ୍ତା ବଢ଼ିଆ ଦିଶଛେ ଯେ। ଆଉ ଇହାଦେ ଚାଷ ବାସ କରୁଛନ୍, ଇଟା ସନ୍ଧ୍ୟା ଟାଇମ୍ ଏ। ଆଉ ଇହାଦେ ବେଲେ ସେ ଗାଈ ଯେନ୍ ଚରେଇ ଯାଇଥିସନ୍, ଘରକେ ଆସୁଥିସନ୍, ତାପରେ ସେ ଛେଲ୍ ମେଢ଼ି ବି ଯେନ୍ ଘରକେ ଆସୁଥିସନ୍, ଦେଖବାର୍ ଲାଗି କେତେ ବଢ଼ିଆ ଲାଗ୍ସି। ଆଉ ଇଟା ଆମର୍ ଶ୍ରେୟାଂଶୀ ଆଗାଡ଼େ ବସିଛେ, ଆଉ ଆଗାଡ଼େ ବସବାରେ ସେ ବହୁତ ପସନ୍ଦ। ଏ ହନୁମାନ, ଏ ହନୁମାନ। କୁଛ ନା ବେଟା, କେନ୍ତା ସୁନ୍ଦର ଛୋଟ ଛୋଟ। ତୋର ଭାଞ୍ଜି କାହିଁ ଗଲି ରେ? ହେନ ଅଛେ ଦେଖ। ଏଠି କାଣା ମାଖି ପାଲି? ନାଇଁ ରେ, ନାଇଁ। ଛୁଆମାନେ କି ଛୋଟ ଥିଲେ ଗୋଲ ଦିଖସନ୍, ବଡ଼ ହେଲେ ଝଡ଼ି ଝଡ଼ି ଯାଏସନ୍। ହେନ ଅଛେ। ଶ୍ରେୟାଂଶୀକେ ଟିକେ ଆନବୁ ଯା ତ। ହଁ। ଦେଖ। ତ ଦେଖୁନ୍ ମୋର୍ ଭଞ୍ଜାକେ ଆଉ ଆଶୀର୍ବାଦ କରୁନ୍ କି ସେ ଆଗକେ ଯାଉ ଆଉ ଭଲ୍ ବଡ଼୍ ମନୁଷଟେ ହଉ। ଆଉ ତାହାକେ 9 ଦିନ ହେଇଛେ। ଆଉ ମୋର୍ ଭଞ୍ଜା କେତେ ସୁନ୍ଦରଟା ଗୁଟେ, ଗୁଲଗୁଲୁଟା ଗୁଟେ, ଦେଖୁନ୍। ଆଉ ମୁଇଁ ନିନିକେ ଧରୁ ଏନ୍ତା, ଆମର୍ ନିନି ଯେତେବେଲେ ସାନ୍ ଥିଲା କିନି, ବେଲେ ଏନ୍ତା ଏତ୍କି ବେଲେ ଇଟା ନାଇଁ ଥାଇ, ତାର୍ ୱେଟ୍ ଟିକେ ବେଶୀ ଥିଲା ବେଲେ ମତେ ଛୋଟ୍ ଛୁଆ ଧରି ନି ଆସେ। ଆଉ ଗୁଟେ ଛୁଆର୍ ମା ଛୁଆ ଧରି ନାଇଁ ଜାନବେ ବୋଲି ନାଇଁ କହେବେ, କାଁ ହେଲେ କି ଆମର୍ ନିନିର୍ ୱେଟ୍ ଟିକେ ଜହ ଥିଲା ବେଲେ ଧରବାର୍ ଲାଗି ଟିକେ ଇଜି ବେଲେ ଭଲ୍ ଲାଗେ। ଆଉ ଏ ବାବୁ ଟିକେ କ୍ୟୁଟ୍, ବେଲେ ଟିକେ ଛୋଟ୍ ଅଛେ, ବେଲେ ଟିକେ ଧରବାର୍ ଲାଗି ଡର୍ ଡର୍ ଲାଗୁଛେ। ଆଉ ବାକି ବଢ଼ିଆ ଏ, ଧରିଦେଲି ଭଲ୍ କରି। ଆଉ ମୁଇଁ ଇଟା ମୋର୍ ବହେନ୍ ସାଙ୍ଗେ କଥା ହଉଛେଁ, କହୁଛେଁ ଟିକେ, ମୋର୍ ସୁନ୍ଦରୁ ଭଞ୍ଜାକେ ଝୁଲଉଛେଁ। ଆଉ ଛୁଆମାନଙ୍କୁ ଝୁଲାବାର୍ ଲାଗି ବଢ଼ିଆ ଲାଗ୍ସି, ଛୋଟ୍ ଛୁଆମାନଙ୍କୁ। ଆଉ ଛୁଆମାନେ ସବୁବେଲେ ଶୁଇଥିସନ୍ ସାନ୍ ଥିଲେ, ଆଉ ରାତି ପୁରା କାନ୍ଦୁଥିସନ୍, ମା ବୁଆକେ ହଇରାଣ କରସନ୍, ଆଉ ଦିନ ଭର୍ ମସ୍ତ ଶୁଇସନ୍। ଆଉ ମୋର୍ ଭଞ୍ଜା ବି ହେନ୍ତା ଦିନ ଭର୍ ଶୁଉଛେ ପରେ ଆଉ ରାତି ହଇରାଣ କରୁଛେ। ଦେଖୁନ୍ ମୋର୍ ସୁନ୍ଦରୁ ଭଞ୍ଜାକେ, ଏଟା ଶୁଖି ଯାଇଛେ, ବେଲେ ତାର୍ ୱେଟ୍ ଟିକେ ବେଶୀ ଥିଲା, ବାକି ଜନମ୍ ହେଲା ବେଲକେ ଇହାଦେ କିନି ଛୁଆମାନେ ଘରକେ ଆଇଲେ ଶୁଖି ଯାଏସନ୍, ହେନ୍ତା ଶୁଖି ଯାଇଛେ ଇଟା। ଆଉ ମୁଇଁ ସମକିରର୍ ସାଙ୍ଗେ କଥା ହଉଛେଁ। ଏଟା ହେଥିର୍ ଲାଗି ଟିକେ ତା ଶୁଖି ଯାଇଛେ, ନାହେଲେ 3 କେଜି କେତେ 400 ଥିଲା, ଆଉ ଏଟା ଟିକେ କମି ଯାଇଛେ। ତ ବାବୁକେ ଇଟା ମୁଇଁ ଉଠାବାର୍ ଲାଗି ଚେଷ୍ଟା କଲି, ବାବୁ ନାଇଁ ଉଠଲା, ସେ ପୁରା ଆରାମସେ ଶୁଇଛେ। ଆଉ ଛୁଆମାନେ ନାଇଁ ଉଠନ୍ ଉଠାଲେ ବି, ନିନି ବି ହେନ୍ତା କରୁଥିଲା ଏକା। ଛୁଆମାନଙ୍କୁ ଯେତେ ଉଠାଲେ ନାଇଁ ଉଠନ୍, ସେମାନଙ୍କୁ ଭୋକ୍ କରବା ବେଲେ ଉଠବେ। ଆଉ ବାବୁ ଇହାଦେ ପରେ ଖାଇଛେ ଆଉ ଶୁଇଛେ, ବେଲେ ହେଥିର୍ ଲାଗି ନାଇଁ ଉଠବାର୍। ତ ମୁଇଁ ବାବୁକେ ଉଠବାର୍ ଲାଗି କେତେ ଜିନିଷ୍ କରୁଛେଁ, ଉଠତା କିନି, ଉଠତା କିନି ବୋଲିକିରି, ବାକି ନାଇଁ ଉଠବାର୍ ସେ, ମୋର୍ ସୁନ୍ଦରୁ ଭଞ୍ଜା। ଆଉ ଇଟା ତାହାକେ ବେଶୀ ଦିନ୍ ନୁହେଁ ହୁଏ, 9 ଦିନ୍ ମାତ୍ର ହଉଛେ। ଆଉ ଦେଖୁନ୍, ମୁଇଁ ଗେଲ ଟିକେ କରୁଛେଁ, ଗେଲ ଟିକେ ହେଇ ଦଉଛେଁ। ଆମର୍ ନିନି ଫେର୍ ନାଇଁନ, ଆମର୍ ନିନି ଥିଲେ ବିଝି ଯାଏତାନ। ଆଉ ସେ ବାହାର୍ ଆଡ଼େ ବୁଲେଇ ନେଇଛନ୍ ତାହାକେ, ବେଲେ ସେ ନାଇଁନ, ନାହେଲେ ଟିକେ ବିଝିସି। ନାହେଲେ ଛୁଆମାନେ, ମା ବୁଆ କିନି ଅଲଗା କାହାର୍ ଛୁଆକେ ଦେଖଲେ ନିଜର୍ ଛୁଆମାନେ ବିର୍ଝି ଯାଏସନ୍। ସେମାନେ ସାନ୍ ଥିସନ୍ ନା, ବେଲେ କିଛି ନାଇଁ ଜାନିଥନ୍। ବାକି ବାବୁକେ ମୁଇଁ ଧରିଛେଁ ଯେ ମତେ କେତେ ଭଲ୍ ଲାଗୁଛେ। ବସ୍ ଛୁଟକୁ ଛୁଟକୁ ଅଛେ ନା, ବେଲେ ବଢ଼ିଆ ଲାଗୁଛେ। ବେଲେ ଇହାଦେ ମୁଇଁ ଖଟେ ଶୁଏଇ ଦେସି, ସେ ଶୁଇଛେ ବିଚରାକେ, ଡିଷ୍ଟର୍ବ ନାଇଁ କରୁଁ, ନାହେଲେ ରିସ୍ମି ହେବା ଆମକୁ। ହେଥିର୍ ଲାଗି ଦେଖୁନ୍, ମୁଇଁ ତାହାକେ ଶୁଏଇଦେଲି, ସେ ଶୁଇ ପଡ଼ୁ ଆରାମସେ। ମୋର୍ ସୁନକୁ ଭଞ୍ଜା ଶୁଇ ପଡ଼ଲା। ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ଥିବ। ମୁଇଁ ବି ଭଲ୍ ଅଛେଁ। ମୁଇଁ ରାନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍‌କେ। ତ ଇହାଦେ ଆମେ ପଲେଇ ଆସ୍ଲୁନ ଘରକେ। ଯେନ୍ତା କି ଦେଖିଲେ, ଆମେ ଯାଇଥିଲୁ ମୋର୍ ମାମୁଁ ଘର୍, ଆଉ ବାଜିଗଲାନ 7, ଆଉ ଟିକେ ଲେଟ୍ ହେଇଗଲା, ଆଉ ନିନି ଶୁଇ ପଡ଼ଲା ଆସୁନ୍ ଆସୁନ୍। ତ ଆଜିର ବ୍ଲଗ୍ ଆପଣମାନଙ୍କୁ କେନ୍ତା ଲାଗଲା? ଯଦି ଭଲ୍ ଲାଗିଥିବା ବୋଲେ ପ୍ଲିଜ୍ ଗୋଟେ ଲାଇକ୍, ସେୟାର ଆଉ କମେଣ୍ଟ କରବାଟା ନାଇଁ ଭୁଲବେ, ଆଉ ସବସ୍କ୍ରାଇବ୍ କରି କରି ହେଇଯିବେ। ଜୟ ମା ସମଲେଇ, ଜୁହାର, ଟାଟା।